ହ୍ୟାଲୋ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଗୁଟେ ହେଲ୍ଦି ଟିଫିନ୍ ବନାମା, ଯେନ୍ଟା କି ଘରେ ଥିଲା ସାମାନରେ ଆମେ ବନେଇ ପାରବା, ଖାଇବାର୍ ଲାଗି ବି ଭଲ୍ ଲାଗ୍ବା, ଆର୍ ବନାବାର୍ ଲାଗି ବି ସହଜିଆ ଲାଗ୍ବା, ଯେନ୍ଟା କି ଆମେ ଯେନ୍ତା ଜଲ୍ଦି ବନେଇ ପାରମା। ଇଟା ମୁଇଁ ନେଇଛେଁ ଏକ୍ ଗିନା ଥି ଚୁଡ଼ା 2 ଗିନା ବାଇ, ଆର୍ ଏଥି ନୁନ୍ ଟିକେ ବାଇ ଦେଇଦେନି, ଆର୍ ଏଟାକେ ମୁଇଁ ଚିକନ୍ କରି ବାଟି ଆନ୍ନି, ଆର୍ ଗୁଟେ ଜାଗାରେ ଇଟା ରୁକି ଦେଲି କଢ଼େଇରେ। ତାପରେ ଏଥି ଅଧା ଗିନା ବାଇ ଇଟା ସୁଜି ମୁଇଁ ଦେଇ ଦଉଛେଁ। ଯେନ୍ ଯଦି ଚାହେଁ ବେଲେ ଘାଏକେ ଚୁଡ଼ା ସାଙ୍ଗେ ବି ବାଟି ପାରବେ ସୁଜିକେ। ତାପରେ ଏଟାକେ ଦୁଇଟାକେ ମୁଇଁ ମିଶେଇ ଦେଲି, ଆର୍ ତାପରେ ଏଟାକେ ଆମେ ଚଟକିମା। ତାପରେ ଏଟା ମୁଇଁ ଉଷୁମ୍ ପାଏନ୍ ଟିକେ ନେଇଛେଁ, ଆର୍ ପାଏନ୍ ଟିକେ ଟିକେ ଦେଇକରି ଆମେ ଚଟକିମା। ଘାଏକେ ବି ପାଏନ୍ ନି ରୁକିଦେମା, ଦେଖିକରି ଦେମା। ବେଶୀ ଅତି ପୁରା ଗିଲା ନି କର୍ମା କି ଆମେ ଅତି ଟାଇଟ୍ ବି ନି କର୍ମା। ଯେନୁ ଆମେ ରୁଟି ବନାସୁଁ ଯେ ଏନୁ ଟିକେ କର୍ କହଲିଆ ପାଗ୍ କର୍ମା। ପହେଲା ଆମେ ଚିଟକି ଦେମା ଟିକେ, ତାପରେ ଏଟାକେ ରଖିଦେମା ଟିକେ 10-15 ମିନିଟ୍ ତକ୍। ଫେର୍ ଟିକେ ଫୁଲଲେ ସୁଜି ଟିକେ ଆର୍ ଚୁଡ଼ା ଟିକେ ଟାଇଟ୍ ଲାଗ୍ସି, ତାପରେ ଦେଖିକରି ଫେର୍ ଚିଟକିମା। ତାପରେ ଏଥି ଲଗାବାର୍ ଲାଗି ମୁଇଁ ନେଇଛେଁ ଏଟା ଗାଜର ଗୁଟେ, ଏଟାକେ ଛାଲି ଚୁଲା ଛଡ଼େଇ ଦେନି ଆର୍ ଭଲ୍ କରି, ଆର୍ ତାପରେ ଏଟାକେ କୁରି ଦଉଛେଁ। ଯେନ୍ ଯେନ୍ ଚାହେଁବେ ବେଲେ ଗ୍ରାଇଣ୍ଡିଙ୍ଗ ବି କରିପାରବେ। ତାପରେ ଏଟା ମୁଇଁ କଢ଼େଇ ଗୁଟେ ମଡ଼ାଲି ଆର୍ ଘି 2 ଚାମଚ ବାଇ ଦେଇ ଦଉଛେଁ। ତାପରେ ଗରମ ହେଇ ସାରିଲା ପରେ ଘି, ଏଟା ଗାଜରକେ ଦେଇକରି ଆମେ ଟିକେ ଭଜା କର୍ମା, ଯେନ୍ତା ସିଝଲା ବାଇ ହେବା ଆମେ ହେନ୍ତା ଭଜା କର୍ମା। ଆମେ ସବୁବେଲେ ତ ମଡ଼ା ପିଠା କେତେ ପ୍ରକାର ଆମେ ବନଉଛୁଁ, ଖିର୍ସା ଦେଲାଟା, ତାପରେ ନଡ଼ିଆ ଦେଲାଟା, ତାପରେ ଆମେ ଜନ୍ତନି ଘାଟି କରି ବନଉଛୁଁ କି ସିଝାଟା ବି ବନଉଛୁଁ। ଆମେ ଏନ୍ତା କରି ଥରେ ବନେଇ ଦେଖମା। ତାପରେ ଏଥି ମୁଇଁ ଚିନି ବି ବେଶୀ ନି, 1.5 ଚାମଚ ପାଖାପାଖି ଦେଇ ଦଉଛେଁ। ନିଜର ପସନ୍ଦ ହିସାବେ କମ୍ ବେଶୀ ଲଗେଇ ପାରବେ। ଯେନ୍ ଯଦି ବେଶୀ ମିଠା ଖାଏସନ୍ ବେଲେ ଟିକେ ବେଶୀ ଦେବେ, ନାଇଁ ହେଲେ କମ୍ ଦେବେ। ତାପରେ ଏଟା ମୁଇଁ ଢକନ୍ ଟିକେ ଢାବିଦେନି, ଟିକେ ସିଝବା ଲାଗି ଦେମା 5-6 ମିନିଟ୍ ପରେ। ତାପରେ ଏଟା ମୁଇଁ ଢକନ୍ ଖୋଲି ଫେର୍ ପାରେ ଟିକେ ଘାଣ୍ଟି ଘୁଣ୍ଟା ଦଉଛେଁ। ଆମେ ଥରେ ଏନ୍ତା କରି ବନେଇ ଦେଖମା, ପୁରା ବଢ଼ିଆ ଲାଗ୍ବା, ଆମର୍ ମଡ଼ା ପିଠା ବାଗି ଲାଗ୍ବା। ତାପରେ ଏଟା ମୁଇଁ 10 ମିନିଟ୍ ପରେ ଏଟାକେ ଫେର୍ ପାରେ ଟିକେ ଚଟକି ଦେମି। ଟିକେ ଦେଖୁନ୍, ଫୁଲିଗଲା ପରେ ଟିକେ ଟାଇଟ୍ ହେଇଗଲାନ। ତାପରେ ଆମେ ଟିକେ ଫେର୍ ପାଏନ୍ ଦେଇକରି ହାତେ ହେମାର ଚଟକିମା। ତାପରେ ପୁରା କହଲ କରି ଚଟକିମା, ଯେନ୍ତା ପୁରା ନରମ ହେବା ପିଠା, ଆମେ ହେତ୍କିରି ନରମରେ ଚିଟକିମା ଟିକେ। ତାପରେ ଏଟା ମୁଇଁ ଟିକେ ତେଲ୍ ହାତେଇ କରି ଫେର୍ ପାରେ ଚଟକି ଦଉଛେଁ। ଦେଖୁନ୍, କେନ୍ତା ପୁରା ନରମ ହେଇଗଲାନ। ତାପରେ ଏଟାକେ ମୁଇଁ ଭାଗ କରିଦେଲି, ଆର୍ ତାପରେ ଗୁଟି ଟିକେ ଟିକେ କରିଦଉଛେଁ। ନିଜର ପସନ୍ଦ ହିସାବେ ଛୋଟ ବଡ଼ ସାଇଜ୍ ଗୁଟି କରିପାରବେ। ଟିକେ ଟିକେ ମୁଇଁ ବଡ଼ ବଡ଼ ସାଇଜ୍ କରି ଏଟା ବନଉଛେଁ। ଆମେ ଏଟା ବିନା ତେଲରେ ଯେନ୍ତା ବନି ପାରବା, ଆର୍ ବିନା ନଡ଼ିଆ, ବିନା ଖିର୍ସାରେ ଯେନ୍ତା ବନି ପାରବା, ଆମେ ହେନ୍ତା ମଡ଼ା ପିଠା ଆମେ ବନାମା। ତାପରେ ଏଟା ମୁଇଁ ଗୁଟି ମାନେ ଏଟା ସବୁକେ ବନେଇ ସାରଲି। ଯେନ୍ମାନେ ଯଦି ମୋର୍ ଭିଡ଼ିଓକେ ଯଦି ପସନ୍ଦ କରୁଛନ୍ ବେଲେ ପ୍ଲିଜ୍ ଦେଖିବେ ଭଲ୍ କରି, ଆର୍ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର୍ ଆରୁ କମେଣ୍ଟ ଗୁଟେ କରବେ। ତାପରେ ମୁଇଁ ଜାନମି ଯେ ମୋର୍ ଭିଡ଼ିଓକେ ପସନ୍ଦ କରୁଛନ୍ ବୋଲିକରି ମୁଇଁ ଜାନିପାରମି। ତାପରେ ଏଟା ମୁଇଁ ଏନ୍ତା ପ୍ଲେଟ୍ ଗୁଟେ ନେଇଛେଁ, କଟିଂ ପ୍ଲେଟ୍, ଆର୍ ତାପରେ ଏଟା ପଲିଥିନ୍ ଗୁଟେ ନେଇଛେଁ, ଯେନ୍ଟା ତେଲ୍ ଥିସି ଯେ, ଅଟା ପାକେଟ୍ ହଉ କି ନୁନ୍ ପାକେଟ୍ରେ ବି କରିପାରବେ। ତାପରେ ଆମେ ଏନ୍ତା ଯଦି ଚେକେ ଦେମା ବେଲେ ପୁରା ଜଲ୍ଦି ହେଇପାରବା। ଯେନ୍ ଯଦି ହାତେ ବି କରିପାରବେ, ନାଇଁ ହେଲେ ଯେନ୍ ରୁଟି ବେଲସନ୍ ଯେ ବି ହେନ୍ତା ବି ବେଲି କରି ବି କରିପାରବେ। ଏଟା ନରମ ହେଇଛେ ଯେ ଥାଲିରେ ଟିକେ ବି ଚେକେ ଦେଲାକେ ବି ପୁରା ବଢ଼ିଆ ହେଇଯାଉଛେ। ତାପରେ ଏଟା ମୁଇଁ ସବୁକେ ଏନ୍ତା ଏନ୍ତା କରି ଗୁଟେ ଗୁଟେ କରି ବନେଇଦେଲି। ନିଜର ପସନ୍ଦ ହିସାବେ ଯେନ୍ତା ପସନ୍ଦ ଲାଗ୍ବା, ସହଜ ଲାଗ୍ବା, ହେନ୍ତା ହିସାବେ କରିପାରବେ। ଯେନ୍ ବେଲି ବି ପାରବେ କି ହାତେ ବି ପିଟି ପାରବେ। ହେଲେ ଆମେ ଯଦି ଏନ୍ତା କରି କର୍ମା ବେଲେ ପୁରା ଜଲ୍ଦି ହେଇଯାଏସି ଆମର୍ ପିଠା ମାନେ। ଯେନ୍ ମଡ଼ା ପିଠା ମାନେ ବି କରସନ୍ ବେଲେ ଏନ୍ତା କରି ବି କରିପାରବେ। ଦେଖୁନ୍, ଏତ୍କିରି ଆମେ ମୋଟା ରଖିଛୁଁ। ଯେନ୍ ପିଠା ବନାସୁଁ ଯେ ହେନୁ ଟିକେ କର୍ ଆମେ ପତଲା ରଖ୍ମା, ବେଶୀ ମୋଟା ନି କି ବେଶୀ ପୁରା ପତଲା ବି ନି କର୍ମା। ତାପରେ ଏଇଟା ମୁଇଁ ସବୁକେ ମୁଇଁ ଏନ୍ତା କରିଦେଲି ଆର୍ ପହେଲା, ତାପରେ ପଛେକା ମଡ଼ା ବନାମି। ଆମେ କେତେ ପ୍ରକାର ମଡ଼ା ବନଉଛୁଁ, ସିଝା ମଡ଼ା ବନଉଛୁଁ, ଆର୍ ତାପରେ ଥାଲି ସିଝା ବି ବନଉଛୁଁ। ଥରେ ଆମେ ଏନ୍ତା କରି ବନେଇ ଦେଖମା। ତାପରେ ଏଇଟା ଘି ଅଧା ଚାମଚ ବାଇ ହେବା ଦେଇଦେଲି, ଆର୍ ଗରମ ହେଇ ସାରିଲା ପରେ ତାୱା, ତାପରେ ଏଇଟା ଦୁଇଟା ବାଇ ମୁଇଁ ପିଠାକେ ଦେଇ ଦଉଛେଁ ପହେଲା। ଟିକେ ଟିକେ ଆମେ ସେକିଦେମା, ଗ୍ୟାସ୍କେ ଟିକେ ଆମେ ସ୍ଲୋ କରିଦେଇଥିମା। ଆମେ ଯେନ୍ କଞ୍ଚାଟା ନେଇଛୁଁ ପିଠ୍, ଆମେ ଚୁନା ଚୁଡ଼ାର ଚୁନା ଆରୁ ସୁଜି ନେଇଛୁଁ, ହେଥିଲାଗି ଟିକେ ସିଝବାର୍ ଲାଗି ଦେମା, ନାଇଁ ହେଲେ କଞ୍ଚା କଞ୍ଚା ବାଗିର୍ ଲାଗ୍ବା। ଟିକେ ଟିକେ ଲାଲ୍ ହେଲେ ଆମେ ଖାଲି ଟିକେ ପଲଟେଇ ଦେମା। ଯେନ୍ ଯଦି ଚାହେଁବେ ବୋଲେ ଛାନି ବି ପାରବେ ତେଲ୍‌ରେ, ହେଲେ କେନ୍ତା କରି ଆମେ କମ୍ ତେଲ୍‌ରେ ବନବା, ଆର୍ ଆମେ ଏନ୍ତା କରି କମ୍ ମିଠା, କମ୍ ତେଲ୍ ଯେନ୍ତା ବନି ପାରବା, ଆମେ ଏନ୍ତା କରି ବନେଇ ଦେଖମା। ତାପରେ ଏଟା ମୁଇଁ ଉଲ୍ଟେଇ ସାରିଲା ପରେ ଏଟା ଗାଜର ଯେନ୍ ଆମେ ଭାଜଲାଟା ଥିଲୁ ଯେଟା ଗୁଟେ ଗୁଟେ ଚାମଚ ଆମେ ଦେଇଦେମା। ଟିକେ ମତେ ଅଧିକା ଲାଗଲା, ଟିକେ ମୁଇଁ କାଢ଼ି ଦଉଛେଁ, ପୁରା ଅତି ମୋଟା ହେଇଗଲେ ବି ବାହାରି ଯିବା ବୋଲିକିରି। ତାପରେ ଏଟା ଗୁଟେ ଗୁଟେ ସାଇଡ଼୍‌ରେ ଦେଇଦେମା। ଆର୍ ତାପରେ ଆମେ ଯେନ୍ତା ମଡ଼ା ଚପ୍ ଚିପକାସୁଁ ଯେ ଆମେ ହେନ୍ତା ଟିକେ ଆମେ ଏଟାକେ ମୁଇଁ ଉଲ୍ଟେଇ ଦଉଛେଁ ଫେର୍ ବାରେ, ଯେନ୍ତା ଚିପକି ଯିବା। ଯେନ୍ ଯଦି ନାଇଁ ହେଲେ ବାହାର କରି କରି ବି ଥାଲିରେ ରଖିକରି ବି ହାତେ ବି କରିପାରବେ। ତାପରେ ଏଟାକେ ବି ପଲଟେଇ ସାରିଲା ପରେ ଏଥି ବି ମୁଇଁ ଏଟା ଗୁଟେ ଚାମଚ ଫେର୍ ପାରେ ଦେଇ ଦଉଛେଁ। ଦୁଇ ସାଇଡ଼୍ ଯଦି ସେକି କରି କରବେ ବୋଇଲେ ଟିକେ ଭାଙ୍ଗଲା ବାଗି ପୁରା ହେଇଯିବା, ବେଶୀ ଟିକେ ଭାଙ୍ଗିଯିବା। ହେଥିଲାଗି ଗୁଟେ ସାଇଡ଼୍ ଟିକେ କଞ୍ଚା ଥେଇକରି ଆମେ ତାପରେ ଆମେ ଏନ୍ତା ଉଲ୍ଟାମା। ଟିକେ ଆମେ ପିଠା ଟିକେ ସିଝବାର୍ ଲାଗି ଦେମା। ଆମେ ଯେନ୍ କଞ୍ଚାଟା ମାନେ ଦେଇଛୁଁ, ଟିକେ ସିଝବାର୍ ଲାଗି ଟିକେ ଦେଲେ ଭଲ୍ ଲାଗ୍ବା। ପିଠା କଞ୍ଚା କଞ୍ଚା ବାଗି ନି ଲାଗେନ, ଟିକେ ପିଠଉ ବାଗି ନି ଲାଗେନ ପିଠା। ଟିକେ ଗ୍ୟାସ୍‌କେ ଟିକେ ଆମେ ସ୍ଲୋ କରିଦେଇଥିମା, ଆରୁ ଟିକେ ଆମେ ଲାଲ୍ ହେବାର୍ ଲାଗି ପିଠା ମାନକେ ଦେମା। ଯେନ୍ ଯଦି ତେଲ୍ ଛାନବେ ବୋଇଲେ ଜଲ୍ଦି ହେଇପାରବା ପିଠା, ହେଲେ ଆମେ ଏନ୍ତା କରି ବନାମା ବୋଇଲେ ଟିକେ ଖାଲି ବେଲ୍ ଲାଗ୍ବା, ଟିକେ ସିଝବାର୍ ଲାଗି, ସେକବାର୍ ଲାଗି ଟିକେ। ତାପରେ ଏଇଟା ମୁଇଁ ଆର୍ ଗୁଟେ ବି ଦେଇଦେଲି, ଟିକେ ଏଟାକେ ତରା କରିଦେଲି ପିଠା ମାନକେ ଆରୁ। ତାପରେ ଏଟା ଫେର୍ ଟିକେ ବାଗି ମୁଇଁ ଘି ଦେଇ ଦଉଛେଁ, ଯାହାର ପସନ୍ଦ ହିସାବେ ତେଲ୍ ବି ଦେଇପାରବେ। ତାପରେ ଏଟାକେ ବି ଆମେ ଫେର୍ ପାରେ ଟିକେ ହେଲା ପରେ ଯାକ ଉଲ୍ଟେଇ ଦେମା। ତାପରେ ଏଟାକେ ବି ମୁଇଁ ଉଲ୍ଟେଇ ଦେଇ ସାରିଲା ପରେ ଏଥି ଫେର୍ ପାରେ ଗାଜର ପୁରକେ ଇନ ଫେର୍ ଚାମଚେ ଲେଖା ଦେଇ ଦଉଛେଁ। ତାପରେ ଏଟାକେ ବି ଫେର୍ ପାରେ ଆମେ ଚିପକେଇ ଦେମା, ଯେନ୍ତା ପୁରା ମଡ଼ା ପିଠା ବାଗି ଦିଶବା। ଯେନ୍ ଯଦି ଚାହେଁବେ ବୋଇଲେ ଦୁଇ ପୁରିଆ କରି ବି କରିପାରବେ, ତାର୍ ଉପରେ ଆର୍ ଗୁଟେ ବି ଦେଇପାରବେ ପିଠା। ହେଲେ ଏଇଟା ମଡ଼ା ପିଠା ବାଗି ଦିଶବା, ବଢ଼ିଆ ଦିଶବା, ଆର୍ ଖାଇବାର୍ ଲାଗି ବି ଆମର୍ ବଢ଼ିଆ ଲାଗ୍ବା। ଆମେ ଯଦି ଏନ୍ତା କରି କର୍ମା ବୋଇଲେ। ଆରାମସେ ଆମର୍ 2-3 ଚାମଚ ଘିରେ ଆମର୍ କି ତେଲ୍‌ରେ ପିଠା ଆରାମସେ ହେଇଯିବା। ତାପରେ ଏତ୍କି ଲାଲ୍ ଲାଲ୍ କର୍ମା, ଆରୁ ଆମେ ତାପରେ ଥଣ୍ଡା ଟିକେ ହେଲା ପରେ ଯାକ ଆମେ ଖାଏମା। ତାପରେ ଫେର୍ ପାରେ ଗୁଟେକେ ସାଇଡ଼୍ କରିଦେନି, ଆର୍ ପରେ ଫେର୍ ଗୁଟେ ଦେଇ ଦଉଛେଁ। ଏନ୍ତା ଏନ୍ତା କରି ଆମେ ପିଠା ବନେଇତେଲ୍ ଯିମା, ଯେନ୍ତା କି ଆମର୍ ଜଲ୍ଦି ବି ହେଇପାରବା। ହେଇସାରିଲା ପରେ ଅଧା ଫେର୍ ପାରେ ହେବା। ତାପରେ ଏଥି ଫେର୍ ପାରେ ମୁଇଁ ଏଇଟା ଚାମଚେ ଫେର୍ ପାରେ ଦେଇ ଦଉଛେଁ। ଦେଇ ସାରିଲା ପରେ ଫେର୍ ପାରେ ଏଟାକେ ଉଲ୍ଟେଇ ଦେମି। ଏନ୍ତା ଏନ୍ତା କରି ଆମେ ଗୁଟେ ଗୁଟେ କରି ପିଠା ଆମେ ବନାମା। ଫେର୍ ପାରେ ଏଟାକେ ତରା କରିଦେମା, ଆର୍ ଫେର୍ ପାରେ ଆର୍ ଗୁଟେ ପିଠା ଆମେ ଦେଇଦେମା। ଏନ୍ତା କରି ଆମେ ବନେଇକରି ପିଲା ଛୁଆମାନକେ ବି ଆରାମସେ ଟିଫିନ୍ ଦେଇପାରମା। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ, ଆର୍ ମଡ଼ା ପିଠା ଭଲିଆ ଦିଶୁଛେ। କିଏ ବି ଜାନି ନି ପାରନ୍ ଯେ ଏଟା ଚୁଡ଼ାରେ ବନିଛେ ବୋଲିକିରି। ଚାଉଲରଟା ବି କରିପାରବେ, ହେଲେ ଏଟା ଆମେ କେନ୍ତା କରି ବିନା ଯତ୍ନି କରି ଆମେ ଚୁଡ଼ା କେନ୍ତା କରି ବନେଇ ପାରମା ଆର୍ ଖାଇ ପାରମା। ଦେଖିକରି ଜାନିପାରୁଥିବେ ଯେ ପିଠା କେନ୍ତା ପୁରା ବଢ଼ିଆ ଲାଗ୍ବା ବୋଲିକିରି। ଏନ୍ତା କରି ବନେଇ ଦେଖିବେ, ଆର୍ ଯଦି ଭଲ୍ ଲାଗ୍ବା ବୋଇଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ। ସବକେ ମୋର୍ ଜୁହାର, ଜୟ ଜଗନ୍ନାଥ।